କେତେ ବେଲୁ ମୁଇଁ ଜୁଗିଛେଁ ଦେଖ ତ। ମତେ ସେ କେତେ ଥର ଫୋନ୍ କଲାନ, ଫୋନ୍ କରି କରି ପୁରା ଅଥା କରିଦଉଛି। ତୋର ସାଙ୍ଗେ ହେନ ଯାଇପାରମି ନା, କାହାରି ସାଙ୍ଗେ ଯାଇ ନା ପାରେ। ତୁଇ ଜଲଦି ଆଏ ତୁ ବୋଲଛେ, ତୁଇ ବି ଜଲଦି ନା ଆଉଛେ। ଚାଲ୍, ଚାଲ୍, ଯିମା, ଚାଲ୍ ଜଲଦି। ତୁଇ ଯେତେବେଲେ କହେବୁ ମୁଇଁ ହେତେବେଲେ କେନ୍ତା ଆସି ପାରମି? ମୋର୍ ବି ତ ସୁବିଧା ଅସୁବିଧା ଅଛେ। ହଁ, ହଁ, ଚାଲ୍ ଯିମା, ଚାଲ୍ ଜଲଦି। ହେ ଭଗବାନ, ସେ ମତେ ଆଜ୍ କେତେ ଥର କଲ୍ କଲାନ ଜାନିଛୁ? ତୋର୍ ଲାଗି ବୋଲି ଖାସ୍ କରି ଏତ୍କି ବେଲ୍ ହେଲାନ। ତାକେ ଟିକେ ପୁରା ଖରାତେ ଲାଲ୍ ହେଇଥିବାନ ସେ। ଲାଲ୍ କେନ୍ ଆଡୁ ହେବା? ହେ ତ କଲିଆ ଅଛି। ଭୁସ୍କା ଅଛି କହ, ଖରାତି ଫାଟି ଯିବାନ। ତୁଇ ତ ଜହ ଜାନିଛୁ, ଚାଲ୍ ଜଲଦି। ଇ ବୁଇ, ଇଟା କେନ୍ ଆଡ଼େ ବାହାରଲ? ଇସ୍, ବାପା ବି ଏଛିନି କାଣା ତ ବାଟେ ଥିବାର ଥିଲା ଯେ ଆମର୍ ଗଲା ବେଲେ ହେଲେ କାଣା କହେମା ଯେ ଫିର୍? କାଣା ଭାବଲୁ ରେ ବୁଇ? ମୁଇଁ ପରେ ତତେ କାଣା ପଚରାଲି? ମୁଇଁ ପରେ ତତେ କାଣା ପଚରାଲି? କିଛି ନାଇଁ, କିଛି ନାଇଁ ବାପା। ଇ ଅନଲାଇନ୍ କ୍ଲାସ୍ କରି ଯାଉଥିଲୁ। Online class? ହଁ ବାପା। ଆଚ୍ଛା ମା, ହେଟା ତ ଇ ମୋବାଇଲ୍ ଥି ହେସି କାଏଁ ଯେ? ଯେ କାଣା କହେମି ଗୋ ବାପା, ଆମର୍ ଘରେ ଯେନ୍ ଟାୱାର ନାଇଁ ଆଉଛେ ନାଇଁ କହନ। ଅନଲାଇନ୍ କ୍ଲାସ୍ ବିଲକୁଲ ନାଇଁ ହେବାର୍। ଇ ଆମର୍ ଘରେ ଟାୱାର ନାଇଁ ଆଏବାର୍? ହଁ ଗୋ, ନାଇଁ ଆଏବାର୍। ତୁଇ ହେନ୍ତା ନାଇଁ କହ। କାଏଲ୍ ମୁଇଁ ତୋର୍ ମାଉସୀର୍ ସାଙ୍ଗେ ହେ ଘର୍ ଭିତରୁ ଅଧା ଘଣ୍ଟା କଥା ଲାଗିଛେଁ। ମୋରଟା ତ ନାଇଁ ହେବାର୍ ଗୋ। ବେଲେ ଇଟା କେନ୍କି ଯିବ ଇଟା? କାହିଁ ନାଇଁ ଗୋ, ଆଜ୍ ଇନ୍କି ଟିକେ ଯାଉଛୁଁ ଖାଲି। ଦୁଇ ଜଣ ଯିବ ତ? ହଁ, ଦୁଇ। ଏ ମା, ଥାବେ ଥାବେ ଯିବ, ଥାବେ ଥାବେ ଆଏବ। ଇ ଆମର୍ ଗାଁ ମୁଡ଼େ ନାଇଁ, ଯେତ୍କି ଗଞ୍ଜିଆ ମଦୁଆ ସଭେ ବସିଛନ୍, ହେତାକର୍ନୁ ମୁକ୍ତି ପାଇକରି, ବୁଝଲ? ହଁ ଗୋ ବାପା, ଆମେ ବାଟେ ବାଟେ ଯିମୁ, ବାଟେ ବାଟେ ଆଇମୁ। ହଁ, ହେଟା ଟିକେ ଜ୍ଞାନ କରିଥିବ ମା। ହଁ ବାପା, ଆଉଛୁ। ଯା, ଯା। ଇ ମୋବାଇଲ୍ ଥି ବି ଏତ୍କି କାରବାର ଅଛେ ବୋଲି ଆମେ କାଏଁ ଜାନ୍ମୁ ମା? ଯାହା ହଉ, ଦୁନିଆ ବନେ ଆଗକେ ଗଲାନ। ଦେଖ ତ, କେତେ ଟାଇମ୍ ହେଲା ଜୁଗେଇ ଦେଇଛେ ଆମକୁ ଯେ। ଯେ ଆମେ ଜୁଗିଥିମା କାଁ ବୋ ଇନୁ? ଠିକ୍ କହୁଛୁ, ଆମେ ନାଇଁ ଜୁଗିଥିମା, ଆମେ ପଲାମା ଯାଉଁ। ଆଉ ଆମର୍ କାମ୍ ଧନ୍ଦା ନାଇଁ ନ କେଁ? ଠିକ୍ କହୁଛୁ, ହେ କୁକୁରଟେ ଆଏ ବୋ ହେ। ଛାଡ଼, ଛାଡ଼, ସେ ପୁରା ନିଲଜଟେ ଆଏ। ପୁରା ବହୁତ ବଡ଼ ମାକଡ଼ଟେ ପୁରା। ପୁରା, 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 ପୁରା ମାକଡ଼ ନେ କାଣା? ମାକଡ଼ ନୁ ପୁରା ମାକଡ଼ ଆଏ। ସେ ନାଇଁ ଜାନି, ବହୁତ ବଡ଼ ନିଲଜ ବି ଆଏ ସେ। ହଁ, ଶୁନ୍ ତ, ସେ କୁକୁର ହେଲା ବୋଲି ଆମେ କୁକୁର ହେମା କେଁ? କୁକୁର ନୁହେଁ ସେ ବୋ, ସେ ବହୁତ ବଡ଼ କୁକୁରଟେ, ଜାନଲୁ କି ନି? ସେ ବହୁତ ବଡ଼ ବେମାନୀଟେ ଆଏ, ଜାନଛୁ କି ନି? ଠିକ୍ କହୁଛୁ। ଆଉ ଭଲ୍ ପିଲା ନୁହେଁ ସେ ବୋ ସେ। ସେ ବହୁତ ଖରାପ ପିଲାଟେ ଆଏ, ମାକଡ଼ ଆଏ, ମାକଡ଼ ମୁହାଁ ଆଏ। ଠିକ୍ କହୁଛୁ। ଜାନଛୁ କି ନି? ନା ବୋ, ଏ, ନାଇଁ ଶୁଭବାର୍ ଭାବୁଛ କି କେନ୍ତା ବୋ? ଏଡ଼େ ବଡ଼ ବଡ଼ ଉପାଧି ଦଉଛ, ମୋର୍ ନାତିକେ ସବୁ ଶୁଭୁଛେ ବୋ। ହେଁ? ତତେ ନାଇଁ କହେବାର୍ ବୋ, ଆମେ କଥା ଲାଗୁଛୁ। କାନ୍ ଫାଟିଗଲାନ ମୋର୍ ଇଆଡ଼େ। ଇଆଡ଼େ ମୋର୍ ହିରୋଇନ୍ ଆଇବା ଯେ ମୁଇଁ ଭଲ୍ ପାଏମି କି ତମର୍ କଥାକେ ନେଇକରି ହେ ଇଏ କରମି ବୋ? ନାଇଁ କହୁଥାଇ ବୋ ତତେ ବୋ ଆମେ। ଆରେ ସାଙ୍ଗକେ କେନ୍ତା କହେମୁ ଆମେ ୟାର୍? ନା ବୋ, ପଶୁ ମାନେ ହୋ କେଁ ତମେ? ତମକୁ ଆନିକରି ମୋର୍ ଭୁଲ୍ ହେଲା ବୋ। ସାଙ୍ଗର ନାଁରେ କଲଙ୍କ ବୋ ତମେ ମାନେ। ଜୁଗି ଟିକେ ନାଇଁ ପାର ବୋଲେ ଯ ମରବ ଯ। ଶୁନ୍ ତ ବୋ, ଇତାର୍ ଚକ୍କର୍ ଥି ଥିଲେ କି ନି, ଆମେ ବହୁତ ମାର୍ ଖାଏମା ବୋ। ଶୁନ୍ ତ, ଏତାର୍ ମାର୍ ନି କେଁ ତଲେ ବି ନାଇଁ ପଡ଼େ। ପୁରା ଉପରେ ଉପରେ ହିଁ ପଡ଼ବା। ଏ ବୁଆ, ନାଇଁ କହ। ନାଇଁ ରୋ ଭାଇ, ପଲାମା ଯୋ ଆମେ। ପଲଉଁ, ପଲଉଁ। ନା ବୋ, କାହିଁ ଯାଉଛ? କାହିଁ ନାଇଁ ଯିବାର୍ ବୋ, ଏଦେ ଗଲି, ଏଦେ ଆଇଲି, ଏଦେ ଗଲି, ଏଦେ ଆଇଲି। ତୁଇ ଟାକି ଦେ ହେଲା, 5 ମିନିଟ୍ ଲାଗବା। ଅବୋ, ଯେ ଜନେ ହେଲେ ଅଟକ ବୋ। ଏ, ଏ, ଏ ଭାଇ, ଶୁନ୍ ବୋ। ବେଟା ରେ, ଏକଲା କରି କରି ପଲାଲେ। ମାଡ଼ ମୁଡ଼ି ପଡ଼ଲେ ଏକଲା ଖାଇବାର୍ ପଡ଼ବା। ସେ ଶଲା ଜଲହାତୀ ଗୁଟେ ଆନିଥିଲି ଯେ ମାଡ଼ ମୁଡ଼ି ଘା ଖାଇ ଲାଗବା ବୋଲୁଥିଲି। ଆର୍ ପଟେ ଯେ ଦୌଡ଼େଇ ପାରସି ଠିକ୍। ହଉ ଦେଖମା, ସେଟାକେ ବି ଡାକି ନେଇଯାଏ। କେତେବେଲେ ପିଠ୍ ଫୁଲି ଯିବା, ମାନେ ନାଇଁ ନ, ଇ କେତେବେଲେ ଆଏବା ଯେ? ଫୋନ୍ ଟିକେ କରେ ରହ। ଚମପା। ତାର୍ ମାସି ଫୋନ୍ ଉଠେଇଥିଲା। କହେଲା, "The person you are calling is not answering." ଏନ୍ତା କରୁଛେ ଚମ୍ପା। କନେଇ କରି ମାରି ନେଲାନ। ସବୁଦିନେ 1 ବଜେ ଟାର୍ଗେଟ୍ ଦେବା, 1 ବଜେ ଟିଆ ଦେବା, କିନ୍ତୁ ତାର୍ ଆଏଲା ବେଲକେ 5। ଆର୍ ଥରେ ଦୁଇଥର ଦେଖମି, ଯଦି ଏନ୍ତା ଲେଟ୍ କଲା, ପୁରା ଡିଲିଟ୍ କରିନେମି ତାହାକେ ପୁରା। ଦଶା। ଇହାଦେ ସେତାକେ ଅଟକିବୁ କି ଯେ ନେଚର କଲିଂଟା ହଉଛେ ହେତାର୍ ନିକେ ଯିବୁ କହ? ପ୍ରକୃତି ଡାକଲାନ ନା। କାଲ୍ ରାତି ଦେଶୀ ଝୋଲ୍ ଟିକେ ପଡ଼ି ଯାଇଥିଲା, କୁଟିଛେଁ ବନେଇ କରି, କାଏଁ ନାଇଁ ଡାକବା ଇହାଦେ? ଯେ ରଖ, ସେ କେତେବେଲେ ଆଏବା ଯେ ଗ୍ୟାରେଣ୍ଟି ନାଇନ। ପହେଲା ମୁଇଁ ମୋର୍ ସଫା ହେଇକରି ଆସିବ, ଟିକେ ହାଲକା ହେଲେ ଟିକେ ଭଲ୍ ଲାଗ୍ବା ନା। ଓହୋ। ଏନ୍ତା ସମୟାଦେ ଟିକେ ହାଲକା ହେଲା ପରେ ନା, ଆତ୍ମାକେ ଶାନ୍ତି ଆର୍ ଜୀବନକେ ଅତୃପ୍ତି ଆତ୍ମାଟା ଅଛି। ଓଃ। ଟା ଫେର୍ ଟେନସନ୍, ସେ ଫେର୍ କେତେବେଲେ ଆଏବା ଯେ ମା, ମୂଷା ଦୁଏଲ୍କେ ଛିଙ୍ଗିଲା ବାଗିର୍ ଲାଗଲା ମତେ ଇହାଦେ। ଢୁକଲି କେନ୍ ବାଟୁ ଆର୍ ବାହାରଲି କେନ୍ ବାଟୁ ଦେଖ। ଜାଗାଟା ତ ସମାନ ଆଏ ଯେ। ଇ ଚମ୍ପା ବି କେତେବେଲେ ଆଏବା ଯେ? ଆଏଲାନ, ଟିକେ ଇଆଡ଼େ ଆସ। ଦେଖବ, ଆଏଲାନ ଇହାଦେ ଓଡ଼ିଆ ସିରିଏଲ୍ ବାଗିର୍ କଲେ କଲେ ଆଏବାର ମୋର୍ ଆଁଖ୍ ଛାପକିବା। କେନ୍ତା ଜାନଲି? ଆଦତ୍ ଅଛେ ନା, ଝେଲବାର ଆଦତ୍ ହେଇଗଲାନ ପୁରା। ଜାନଲି ନ, ତୁଇ ଚମ୍ପା ଆଏ। କାଏଁ ଏତେ ଗାଲି ଖାଇବାର ବୁଦ୍ଧି କରୁଛୁ ତୁଇ ଫେର୍? ମୋର୍ ନାଁ ଚମ୍ପା ନୁହେଁ ଗୋ, ମୋର୍ ନାଁ ଲିମା ଏ। ତୁଇ ଲିମା ବଏଲେ ବି ଆଏବୁ, ଚମ୍ପା ବଏଲେ ବି ଆଏବୁ, ଆର୍ ପେଚା ବଏଲେ ବି ଆଏବୁ। ହଁ, କିନ୍ତୁ ତୁଇ ଆଏବୁ। ହେଲେ ଯେନ୍ ଲେଟ୍ କରସୁ କିନି, 1 ବଜେ ଡାକିକିରି 5 ବଜେ ଆଏବାରଟା, ହେଟା ବିରକ୍ତ କରସି ବୋ। କାଁ କରମି, ଘରେ ତ କେତେ କାମ ବୁତା। ଠିକ୍ ଘରୁ ବାହାରୁଥିଲି, ଆଉ ମୋର୍ ମା କହେଲା କି ଯା ପାଏନ୍ ଜୁରେ ଧରିକିରି ଆଏବୁ ବଏଲା, ହେଥିର୍ ଲାଗି ବୋଲି ବେଲ୍ ହେଇଗଲା। ଓହୋ, କେନ୍କେ ସାଉଥ କୋରିଆ ଯାଇଥିଲୁ ପାଏନ୍ ଆନି? ପ୍ରାଇମ ମିନିଷ୍ଟର ବାଗିର୍ ଲାଗୁଥିବା ବୋ। ଇଣ୍ଟରନ୍ୟାସନାଲ ସବୁ ଡିଲିଂ ଚାଲିଛେ କିନି। ଜାନିଛେଁ ତୋର୍ ବାହାନା ସବୁ। କେନ୍ ଦିନେ କହେବୁ ମୋର୍ ମା ପାଏନ୍ ନାଇଁ ପଠେଇଥିଲା, କେନ୍ ଦିନେ କହେବୁ ମୋର୍ ଦଦା ସାଙ୍ଗେ ବଜାର ଯାଇଥିଲି, କେନ୍ ଦିନେ କହେବୁ ଆଲୁ ସରି ଯାଇଥିଲା, ମିକ୍ସଚର ସରି ଯାଇଥିଲା, ଉଇଲ୍ ସରି ଯାଇଥିଲା। କେତେ କେତେ ତୁମର ବାହାନା ବୋ ଜାନିଛେଁ ମୁଇଁ। ମୁଇଁ ତ ସେ ଦିନକେ ଅଟକିଛେଁ, କେନ୍ ଦିନେ ତୋର୍ ବୁଆ କହେବା, ନେ ରେ ନନି ମୋର୍ ଦାଢ଼ି ମେଛା ନେ, ମୁଇଁ ଯେଇ ନାଇଁ ପାରେ, ମୋର୍ ଭରକ ଭଦର ହେଇକରି ଆଏବୁ ଯା ବୋଲିକିରି। ସବୁ ଜାନିଛେଁ ବୋ ତୁମର ବାହାନା ମାନେ। ସରି ଗୋ, କେତେ ରାଗ ହେସ କହ ତ? କାନ୍ ଧରୁଛେଁ ପରେ, ସରି କହୁଛେଁ। ମୋର୍ ସୁନାଟା ପରେ, ମୋର୍ ଧନଟା ପରେ, କାଁ ହେଲା ଯେ ରାଗୁଛ କହ ତ? ମୁଇଁ କାହାକେ ନା ରାଗି ତ? ବେହେଡ଼ି ରାଗି ଯେ ବୋଲସି। ସତେ ନା ରାଗି? ନାଇଁ ରେ, ମୁଇଁ ଚାହେଲେ ବି ରାଗି ନାଇଁ ପାରେ। ଜାନିଛୁ ତ, ମୋର୍ ସପନ ବି ଖାଲି ରୋମାଣ୍ଟିକ ବାଲା ଆଏସି, ରାଗ ବାଲା ଆଜ୍ ତକ୍ ନୁହେଁ ଆସେ ତେଲ୍। ସତେ ଗୋ, ତମେ କେତେ ଭଲଟିଅ। ମତେ କେଭେ ରାଗ ବି ନାଇଁ ହ, କେଭେ ରାଗେ ପଦେ କଥା ବି ନାଇଁ କହ। I love you go. I love you too ଗୋ। ଯେ ଆର୍ ଲେଟ୍ ନାଇଁ କରବୁ ହେଁ? ହଁ, କେଭେ ନାଇଁ କରେ। ଯେ ନା ଗୋ, ଶୁନ ତ, ତମର ଚେହେରା ଏନ୍ତା ଶୁଖଲା ଶୁଖଲା କେନ୍ତା ଦିଶୁଛେ? ତମେ ମତେ ବହୁତ ଭଲ ପାଏସ ଲେଖା ଲାଗୁଛେ, ହେଥିର୍ ଲାଗି ବୋଲି ରାତି ଶୁଇବାର ବି ନାଇଁ, ହେଥିର୍ ଲାଗି ବୋଲି ଚେହେରାଟା ପୁରା କଲାକାଠ ପଡ଼ିଗଲାନ, ହେନ୍ତା ଲେଖା ମତେ ଲାଗୁଛେ ତ। ପହଲା କଥା ତ କହେଲା ଯେ କଲା ହେଇଗଲାନ, ସେଟା ଠିକ୍ ଅଛେ। ଇ ମତେ ଗୁରା ହେବାଟା କେବେ ଦେଖିଥିଲା? ଫେର୍ ଜୋସ୍ ଦେଖ, ରାତି ମୋର୍ କଥା ଭାବଲାନ ବୋଲସି ଶାଲା। ଛି, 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 ଛି। ଏଗୋ, କାଣା ଭାବୁଛ? ନାଇଁ, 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 କିଛି ଭାବବାର୍ ନାଇଁ ଯେ। ଏକ୍ଚୁଆଲି ମତେ ତୋର୍ ଉପରେ ଡାଉଟ୍ଟେ ଅଛେ ବୋ। ଇ ବୁଆ, ମୋର୍ ଉପରେ ଫେର୍ କାଏଁ ଡାଉଟ୍? ତୁଇ ଏନ୍ତା କାମ୍ କେଭୁ କରି ବସଲୁ ନ ବୋଲଛେଁ। ମୁଇଁ ଫେର୍ କାଏଁ କାମ୍ କଲି? ମୁଇଁ ସତ୍ କହୁଛେଁ ଗୋ, ମୁଇଁ ତମର୍ ଛଡ଼ା ଆଉ କାହାକୁ ବି ଭଲ୍ ନାଇଁ ପାଇ। ତମେ ଯାଏଁ କିରିୟା କହେବ ମୁଇଁ ଖାଇଦେମି, ଯେନ୍କେ ଜାଣା କରବ କରିଦେମି, ମୁଇଁ ତମର୍ ଛଡ଼ା ଆଉ କାହାକୁ, କାହାକୁ ବି ଭଲ୍ ନାଇଁ ପାଇ। ଯେ ମୁଇଁ ତୋତେ ହେ ହିସାବେ ଡାଉଟ୍ ନାଇଁ କରବାର୍। ବେଲେ? ତୁଇ ଘୁଡ଼ାକୁ ଘୁଡ଼କା କେଭୁ କରି ବସଲୁ ନ? ଛି ରେ ମା, ମୁଇଁ ଘୁଡ଼ାକୁ କାଏଁ ଯେ କରତି? ନାଇଁ କରୁ ତ କେନ୍ତା ସେ ପରଦିନ ଫୋନ୍ କରିଦେଲି ଯେ ତୁଇ ମତେ ଘୁଡ଼ାକୁ ଆନିନେବ ବୋଇଲୁ? ମୁଇଁ କେତେବେଲେ କହେଲି? ହେଟା ହେତେବେଲେ ମୋର୍ ଆଇ ବୁଢ଼ୀ ମା ମୋର୍ ପାଖେ ବସିଥିଲା ଗୋ। ବେଲେ ବାପା କିନି ଯାଉଥିଲେ, ବଜାରକେ ଯାଉଥିଲେ। ବେଲେ ଆଇ ବୁଢ଼ୀ ମା ବାପାକେ କହେଲା କି ମୋର୍ ଲାଗି ଘୁଡ଼ାକୁ ଟିକେ ଆନିଦେବୁ ବଏଲା, ହେଟା ତମକୁ ଶୁଭି ଯାଇଥିବା। ଓହୋ, ହେନ୍ତା କଥା ହେ। ମୁଇଁ ଯେ ତୁଇ ଘୁଡ଼ାକୁ କରି ବସଲୁ ନ କାଁ ବୋଲଛେ, ତୁଇ ଘୁଡ଼ାକୁ କରବାର୍ ଥି କିଛି ଅସୁବିଧା ନାଇଁ ନ। ବେଲେ? ବିହା ହେଲା ପରେ ମତେ ଅସୁବିଧା ହେବା ନା, କେତେବେଲେ ଗୁଟେ ଛାଡ଼, ଗନ୍ଧି ଫନ୍ଧି ପଲେ କଥା ଅଛି। ହଁ, ଛାଡ଼ ସେ କଥା। ବିହାର କଥା କହେଲା ବେଲେ ଏଛେନି ସୁର୍ ପଡ଼ଲା। ଆଉ କେତେ ଦିନ ଏନ୍ତା ଲୁକି ଲୁକି ଭେଟ୍ ପଡ଼ମା କହ ତ ଗୋ? ଜାନିଛ, ଆମର୍ ପରାର୍ ଲୋକ୍ ସଭେ ଜାନଲେ କି ନି କେତେ କାଣା କହେବେ ଯେ କିଏ ଜାନିଛି। ମତେ ତ କେତେ କଥା କହି ବି ବସଲେନ। ତମେ ଘରେ କହ ନ ଜଲଦି, ବିହାର ଲାଗି ଆମର୍ ଘରକେ ଆମର୍ ଦେଖି ଆଇବେ ମତେ। ଏ, ଇ ବିହାର କଥା କହେଲି ଯେ ତମେ ମୁହଁକେ କାଁ ହେଲେ ଶୁଖେଇ ଦେଇଛ? ବିହା ନାଇଁ ହ କେଁ ମତେ? ନାଇଁ, ନାଇଁ, ହେନ୍ତା ନାଇଁ କଥା ଯେ। ଆ ତ, ବସିଆ। ଠିଆ ହେଇ ହେଇ ମୋର୍, ଓହୋ। ଦେଖ ତ, ଇ ବାଲ୍ ତ ବୋ ତୋର୍ ସବୁଥି ବୋ ଡିଷ୍ଟର୍ବ କଲା, ଇ ଜାଲ୍ ଫାଲ୍ ଧରିକିରି ନାଇଁ ଆବ ବୋ। ତମକୁ ତ ମୋର୍ ସବୁଥି ପ୍ରୋବ୍ଲେମ୍ ହେଲା। ସବୁଥି ନାଇଁ ବୋ, ଖାଲି ବାଲ୍‌ର କଥା କହୁଛେଁ। ଯେ, ଇ ବିହାର କଥା କହେଲି ବେଲେ ତମେ ଅଲଗା ଆଡ଼େ କାଁ କଥାକେ ନେଇଗଲ। ତମେ କହ ତ ମତେ, ବିହା ହେବ କି ନାଇଁ ହ ଯେ? ଏକ୍ଚୁଆଲି, ହେନ୍ତା କିଛି ଅସୁବିଧା ନାଇଁ ନ ଯେ ମୋର୍। ମତେ ବିହା ହେଲା ପରେ ତୋର୍ ଜୀବନଟା ବରବାଦ ହେଇଯିବା ନା। ଆଗୋ, ମୁଇଁ ତମକୁ ଭଲ ପାଉଛେଁ, ତ ମୁଇଁ ତମକୁ ବିହା ହେମି ବେଲେ ମୋର୍ ଜୀବନ କାଁ ହେଲା ଯେ ବରବାଦ ହେବା? ହେବା ବୋ। କାଁ ତୁମକୁ ବେମାର ସେମାର ହେଇଛି ଭେଲ୍? ତମେ ମରି ଯିବ ଭାଲି ଭିତରେ। ତ ବେଡ଼ି ହେନ୍ତା ନୁହେସେ ବୋ। ବେଲେ କେନ୍ତା ଆଏସି? ଜି ଥୁନ୍ ଥୁନ୍ ମାରବା ବୋ। ନାଇଁ ରାଗୁ ତ କହେଲେ? ତମେ ତ ମତେ କେଭେ ନାଇଁ ରାଗ ଗୋ। ବେଲେ ମୁଇଁ କାଁ ଲାଗି ତମକୁ ରାଗମି? ନାଇଁ ରାଗେ କହ। ସତେ ନାଇଁ ରାଗୁ ତ? ବିଲକୁଲ, ବିଲକୁଲ ନାଇଁ ରାଗେ କହ। ହେନ୍ତା କହି କରି ବି ଫେର୍ ବି ଯଦି ରାଗି ଦେଲୁ ବେଲେ? ନାଇଁ ରାଗେ ଗୋ କହ। ଦେଖ, ତୁଇ ନାଇଁ ରାଗୁ ତ? ତମେ ତ ମତେ କେଭେ ନାଇଁ ରାଗ ଗୋ। ବେଲେ ମୁଇଁ ତମକୁ କାଁ ଲାଗି ରାଗମି? ନାଇଁ ରାଗେ ବିଲକୁଲ କହ। ଏକ୍ଚୁଆଲି ଅସୁବିଧା କାଣା କି ମୋର୍ ଘରେ ଯୁଡ଼େ ଖଟ୍ ପକାବାର ଜାଗା ନାଇନ। ତ କାଁ ହେଲା, ଗୁଟେ ଖଟ୍ ପକାମା। ଗୁଟେ ଖଟ୍ ପଡ଼ିଛେ ଅଲରେଡି, ସେଥି ଆଉ ଜଣେ ଅଛେ ନା। ବେଲେ? ବେଲେ ସିମ୍ପଲ ହେ, ମୋର୍ ମାହେଜି ଆର୍, ଶୁନ୍ ତ, ମୋର୍ ମାହେଜି ଆର୍ ମୋର୍ ଯୁଡ଼େ ଛୁଆ ଫେର୍। ସେ ଯୁଡ଼େ ଛୁଆକେ ଜାଗା ନାଇଁ ହେ ବୋଲିକରି ଗୁଟେକେ ମୁଡ଼ସା ଆଡ଼େ ଆର୍ ଗୁଟେକେ ଗୋଡ଼ ଆଡ଼େ ଦେଇକରି ଆମେ ଶୋଉଛୁଁ। ଫେର୍ ବି ଯଦି ତୁଇ ଆଡଜଷ୍ଟ କରି ପାରବୁ, ବେଲେ ନେବାର୍ ଲାଗି ରେଡି ଅଛେ। କାଁ ବୋଇଲୁ? ସୋଚଲେ ବିହା ହେଇଛୁ, ଆଉ ମତେ ଇଆଡ଼େ ସିଙ୍ଗଲ ଅଛେ ବୋଲିକରି ମୋର୍ ସାଙ୍ଗେ ଏତେ ଦିନ ଟାଇମ୍ ପାସ୍ କରୁଛୁ ନାଇଁ କେଁ? ମୁଇଁ ଯେ ଇଆଡ଼େ କେତେ ଆଶା କରିଥିଲି, କେତେ ସପନ ଦେଖିଥିଲି ତତେ ବିହା ହେମି, ତୋ ସାଙ୍ଗେ ଘର ସଂସାର କରମି ବୋଲିକରି, ଆଉ ତୁଇ ସିଆଡ଼େ ବିହା ହେଇକରି ଯୁଡ଼େ ଛୁଆର୍ ବୁଆ ହେଇକରି ଅଛୁ। ଭାଗ ଆଡ଼୍ ଶୁଆ। ଓହୋ, ମାଡ଼ି କରି ଯିବାର କାଁ ଜରୁରୀ ଥିଲା? କମ୍ପାନୀ ବି ଜାନିଛେ ଯେ ଏକ୍ସପାୟରି ମାଲକେ ବି ବିକ୍ରି କରି ହେସି। ଚେଷ୍ଟାଟେ ଲଗେଇଥିଲି, ନାଇଁ ହେଇପାରିଲା। ବାକି ଦରଦ ବହୁତ ହେଲା ହେ। ଉଫ୍।